ନୂଆପଡ଼ା ଖଡ଼ିଆଳ ରେଞ୍ଜ କିରିକିଟା ଗାଁରେ ଭାଲୁ ଆତଙ୍କ। ଗାଁର ମୁଖ୍ୟ ରାସ୍ତା ସାପ୍ତାହିକ ବଜାର ନିକଟରେ ବୁଲୁଛି ବଣୁଆ ଭାଲୁ। ଭାଲୁ ଭୟରେ ଘରୁ ବାହାରିବାକୁ ଡରୁଛନ୍ତି ଲୋକେ। ଗାଁରେ ଯାତାୟାତ ପୁରା ବନ୍ଦ ହୋଇଯାଇଥିବା ବେଳେ ବନ ବିଭାଗ ଭାଲୁ ଘଉଡ଼ାଇବାକୁ ପଦକ୍ଷେପ ନେବାକୁ ଦାବି କରିଛନ୍ତି ଅଞ୍ଚଳବାସୀ। ଭାଲୁ ଗୁଟେ ବୁଲୁଛେ ଆଜ୍ଞା, ବହୁତ ବଡ଼ଟା ଗୁଟେ ବୁଲୁଛେ। ଆମର୍ ଇ କିରକିଟା ଥି ପୁରା ରଥଯାତ୍ରା ଦେଖିଗଲା ଲୋକ୍ ଦେଖି ଯାଉଛନ୍, ଭାଲୁକେ ଦେଖବାର୍ ଲାଗି ଅଛନ୍। ଯେ ଗୋଟେ କେ କି ଦୁଇଟା ଆଜ୍ଞା? ଗୋଟେ କେ। ଯେ ଲୋକ୍ ମାନକେ ଚାବା ଚୁବି କରୁଛେ କେଁ? ନାଇଁ, ଚାବା ଚୁବି ନି କରବା ଯେ କୁଦଉଛନ୍, କୁଦୁଛେ ସେ, ଖାଲି ଏନେ ତେନେ କୁଦୁଛେ ନା।